ଆଜିକାର ରାଜନୀତି ଦେଖିକି ଆପଣମାନଙ୍କୁ କାଣା ଲାଗୁଛେ? ଆମର୍ ଦେଶରେ, ଆମର୍ ରାଜ୍ୟରେ ରାଜତନ୍ତ୍ର ଚାଲିଛେ କି ଲୋକତନ୍ତ୍ର ଚାଲିଛେ? ରାଜାର ପୁଅ ରାଜା ହେବା, ଇଟା ରାଜତନ୍ତ୍ରରେ ଲେଖା ହେଇଥିଲା, କିନ୍ତୁ ଏବେ ବି ନାଇଁ ବଦଲିବାର। ଖାଲି ତାକର କହେବାର ଶୈଳୀଟା ବଦଲି ଯାଇଛେ। ନେତାର ପୁଅ ହିଁ ନେତା ହେବା। ନୂଆପଡ଼ାରେ ବାଇ ଇଲେକ୍ସନ ହେବାକେ ଯାଉଛେ, ନୂଆପଡ଼ାରେ ନେତା ନାଇଁ। ଖାଲି ଯେନ୍ ମାନେ ନେତା ଅଛନ୍, ତାଙ୍କର ସେ ମଲା ପରେ କି ତାଙ୍କର ରିଟାୟାରମେଣ୍ଟ ପରେ ତାଙ୍କର ପୁଅ ନ ନେତା ହେବା, ଆର୍ କେହି ନେତା ନାଇଁ ନ, ଖାଲି ଯୋଗ୍ୟ କ୍ୟାଣ୍ଡିଡେଟ୍ ନାହିଁ। ଆର୍ ଯଦି ଇ କଥା ପଚରାବ, ନେତା ମାନେ କାଣା ଜବାବ ଦଉଛନ୍ ଜାନିଛନ୍ କି ନାଇଁ? ଯେତେବେଲେ ରାଜା ହଉଥିଲା, ସେତେବେଲେ ଅଟୋମେଟିକ୍ ସେ ସିଲେକ୍ସନ୍ ହେଇଯାଉଥିଲା, କିନ୍ତୁ ଏବେ ଇଲେକ୍ସନ୍ ହଉଛେ। କିନ୍ତୁ ଭାଇ, ଇଲେକ୍ସନ୍ ଆଗରୁ ବି ସିଲେକ୍ସନ୍ ହଉଛେ, ସେଟା ବୁଝି ନାଇଁ ପାରବାର୍ କେନ୍ତା କରି? ନାଇଁ, ଇଲେକ୍ସନ୍ରେ ସେ ଜିତି ଯାଇଥିଲେ କହୁଛେ, ଟିକେଟଟା କାହାକେ ଦଉଛନ୍ ଦଳ ବାଲେ? ଟିକେଟଟା ତ ରାଜାର ପୁଅକେ ଏକା ଦିଆ ହଉଛେ ନା। ଆର୍ ତାପରେ ଗଣତନ୍ତ୍ର କେନେ ରହେଲା? ଆର୍ ତ ରାଜତନ୍ତ୍ର ଆଏସେ। ଆପଣ ଟିକେଟଟା ଜଣେକେ ଦେବେ ଆର୍ କହେବେ ନାଇଁ, ସେ ଇଲେକ୍ସନରେ ଜିତିକିରି ଆସଲା। କାହାକେ ଆମେ ରାଜତନ୍ତ୍ର ହିସାବରେ ରାଜାର ପୁଅକେ ରାଜା ନାଇଁ କରି, ରାଜାର ପୁଅକେ କ୍ୟାଣ୍ଡିଡେଟ୍ ବନେଇକିରି ଆପଣ ରାଜା କରବାର ଆରମ୍ଭ କରିଦଉଛନ୍, ତାହାକେ କ୍ୟାଣ୍ଡିଡେଟ୍ ବନେଇକିରି। ତ ରାଜାର ପୁଅ ହିଁ ରାଜା ହେବା। ତାହେଲେ ଲୋକତନ୍ତ୍ର କାଣା ରହେଲା? ଏବେ ବି ତ ରାଜତନ୍ତ୍ର ଚାଲିଛେ। ଆର୍ ସେଥିର୍ ଲାଗି ନାଇଁ କାଁ, ଇମାନଙ୍କର କିଛି ଦୋଷ ନାଇଁ ନେତାମାନଙ୍କର, କାରଣ ନେତାମାନେ ତ ଚାହିଁବେ ତାଙ୍କର ପୁଅ ଏକା ନେତା ହଉ, ତାଙ୍କର ଝିଅ ନେତା ହଉ, ତାଙ୍କର ଫ୍ୟାମିଲିର ନେତା ହଉ, ବଢୁନ୍ ବୋଲିକିରି। କିନ୍ତୁ ଯେନ୍ ସାଧାରଣ ଜନତା, ପଢ଼ା ଲିଖା ଶିକ୍ଷିତ ପିଲାଟେ କି କିଏ ଯଦି ରାଜନୀତି କରବାକେ ଚାହେଲା, ଯଦି ତାର ରାଜନୀତି ବ୍ୟାକଗ୍ରାଉଣ୍ଡ ନାଇଁନ, ତାହାକେ ନେତା ହେବାର ସୁଯୋଗ ନାଇଁ ଦିଅନ୍ ଇମାନେ।